ମାନେ 3D colour ଟାଇପ୍‌ରେ ଅଛେ ଦେଖୁନ୍। ତାର ସାଙ୍ଗେ ଦେଖୁନ୍ ଚାର୍ ଧଡ଼ି ଅଛେ ଶାଢ଼ୀ, ଆଉ ତ ଲାଗ୍‌ବା। ଇତାର ରେଟ୍ କାଣା ଆସୁଛେ ମ୍ୟାଡ଼ାମ୍? ଏଟା 9500 ପଡ଼ବା। 9500 ଟଙ୍କା। ଯଦି ମାର୍କେଟ ନୁ ନେମା, ଏଇଟା କେତେ ପଡ଼ବା? ଏଟା 11,000, 12,000 ପଡ଼ବା। ଦେଖୁନ୍, ତ ଅବଭିୟସଲି ମାର୍କେଟରୁ ଶସ୍ତାରେ ହିଁ ପାଇବେ, ଯେହେତୁ କି ମ୍ୟାଡ଼ାମ୍ ଘରେ ତାଙ୍କର ବିଜନେସ୍ ଚଲଉଛନ୍, ତ ଆପଣମାନେ ଆସିକିରି ଘରୁ ନଉନ୍। ଏ ଦେଖୁନ୍, ବହୁତ ବଢ଼ିଆ ଲାଗ୍‌ବା ଶାଢ଼ୀ। ଏଟା ସେ ଗୁଟେ ଯେନ୍ ଲେଭେଣ୍ଡର ତ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲରେ। ଆଉ ଆଜକା ମୁଇଁ ବାହାରୁଛେଁ ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାର ସରସ୍ୱତୀ ମେହେରଙ୍କର ଘରକେ, ଆଉ ତାଙ୍କର ଘରୁ ଆଜ୍ ଆପଣମାନଙ୍କୁ ଦେଖାମି ସମ୍ବଲପୁରୀ ଶାଢ଼ୀର କଲେକ୍ସନ ମାନେ। ତ ଚାଲୁନ୍, ମୁଇଁ ତ ଇହାଚିନି ଘରୁ ବାହାରଲି ନ, ତ ଚାଲୁନ୍ ମୋର୍ ସାଙ୍ଗେ ଆପଣମାନେ ବି, ଆଉ ସିଧା ଭେଟ ହେମା ସମ୍ବଲପୁର ବଡ଼ବଜାରର କୁଷ୍ଟାପଡ଼ାନୁ, ତାରପରେ ଯିମା ତାଙ୍କର ଘରକେ। ତ ଦେଖୁନ୍ ଆପଣମାନେ, ମୁଇଁ ବଡ଼ବଜାର କୁଷ୍ଟାପଡ଼ାର ଛକ୍‌କେ ପଲେଇ ଆସିଲିନ। ଇଟା ଦୁର୍ଗା ମନ୍ଦିର ଛକ୍ ଏ। ଆପଣମାନେ ଯେତେବେଲେ ବି ସମଲେଇ ମନ୍ଦିର ଆଡ଼ୁ ଆସୁଛନ୍, ଇଆଡ଼ୁ ଆସିପାରବେ, ଯେତେବେଲେ ରେଲୱେ ଷ୍ଟେସନ ଆଡ଼ୁ ଆସୁଛନ୍, ଇଆଡ଼ୁ ଆସିପାରବେ। ଆଉ ଯଦି ଇଆଡ଼େ ଗୁଟେ ରାସ୍ତା ଯାଇଛେ, ଦେଖୁନ୍, ଇ ରାସ୍ତା LIC building ଆଡ଼େ ଯାଇପାରବେ ଆପଣମାନେ। ଆଉ କୁଷ୍ଟାପଡ଼ାକେ ଯିବାର୍ ଲାଗି ହେଲେ ଦେଖୁନ୍, ଇନୁ ମାହେଶ୍ୱରୀ ମେଡିସିନ ଷ୍ଟୋର ଅଛେ, ଇଆଡ଼ୁ ହିଁ ଯିବାର୍‌କେ ପଡ଼ବା ଆପଣମାନଙ୍କୁ। ତ ଦେଖୁନ୍, ଇଟା ପଲେଇ ଆସିଲିନ, ଦେଖୁନ୍, ଇଟା ହିଁ କୁଷ୍ଟାପଡ଼ା ଏ। ଆଉ ସାମନାରେ ଯେତେବେଲେ ଆପଣମାନେ ଆଗକେ ଆସବେ କୁଷ୍ଟାପଡ଼ାର, ତ ଇନୁ ଦେଖୁନ୍ ଗୁଟେ ଏନ୍ତା ପାନ୍ ଦୁକାନ ଅଛେ। ପାନ୍ ଦୁକାନନୁ ଯେନ୍ ଆଗକେ ଯିବେ, ଏନ୍ତା ରାଇଟ୍ ଟର୍ନ ନେବେ, ରାଇଟ୍ ଟର୍ନ ନେବେ କି ଦେଖୁନ୍ ଇନୁ ସରସ୍ୱତୀ ମେହେରଙ୍କର ବୋର୍ଡ ଲାଗିଛେ ଇନୁ। ଆପଣମାନେ ଇନୁ ଆସିକିରି ଇନୁ ଶାଢ଼ୀ ନେଇପାରବେ। ତ ମୁଇଁ ଦେଖୁନ୍ ଘରକେ ପଲେଇ ଆସିଲିନ, ତାଙ୍କର କେତେ ଶାଢ଼ୀର କଲେକ୍ସନ ଅଛେ ଦେଖୁନ୍। ଆପଣମାନେ ଯେନ୍‌ମାନେ ବି ସରସ୍ୱତୀ ମ୍ୟାଡ଼ାମଙ୍କନୁ ଅର୍ଡର କରସନ୍, କେନ୍ତା ପଡ଼ସି ଶାଢ଼ୀମାନେ କମେଣ୍ଟ କରିକିରି ବତାବେ। ଆଉ ଯେନ୍‌ମାନେ ଇ ଭିଡ଼ିଓ ଦେଖୁଛନ୍, ଆଗରୁ ମଗେଇ ସାରିଛନ୍ ଶାଢ଼ୀ, ଦେଖୁନ୍ ବଢ଼ିଆ ବଢ଼ିଆ ଶାଢ଼ୀମାନେ ନେଇକିରି ଆସିଛନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀମାନେ ଅଛେ। ତାର ସାଙ୍ଗେ ସାଙ୍ଗେ ଇନୁ ଦେଖୁନ୍ ଆପଣମାନଙ୍କୁ ବିହାଘରିଆ, ଭୁଆସନିଆ, ଦୁଲହନ କଲେକ୍ସନ ମାନେ ମିଲିଯିବା। ତ ମ୍ୟାଡ଼ାମ, ଆଜି ଆମେ କେତେନୁ ଷ୍ଟାର୍ଟ କର୍ମା? ଆଜି ସାନ ଶାଢ଼ୀ 2200ରୁ ଷ୍ଟାର୍ଟ କର୍ମା। ଆଚ୍ଛା, ଦେଖୁନ୍, ସାନ ଶାଢ଼ୀ 2200ରୁ ଦେଖାବେ ମ୍ୟାଡ଼ାମ, ଦେଖୁନ୍। ତ ଦେଖୁନ୍, 2200ରୁ ଆରମ୍ଭ ହେଇଗଲା ବିହାଘରିଆ ସ୍ପେସିଆଲ ଶାଢ଼ୀମାନେ। ଦେଖୁନ୍, ଆପଣମାନଙ୍କର ଲାଗି ଦେଖୁନ୍ କେନ୍ତା କେନ୍ତା ଶାଢ଼ୀମାନେ ଆସୁଛେ ଏଇଥର ଯେ ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। କଲର କମ୍ବିନେସନ ବି ବହୁତ ସୁନ୍ଦର ଅଛେ, ରେଡ୍ କଲରରେ ବର୍ଡର ମିଲବା ଆଉ ଆଞ୍ଚଲ ବି ଦେଖୁନ୍ ବହୁତ ସୁନ୍ଦର ଲାଗ୍‌ବା। ଏଇଟା କେତେ ଅଛେ ମ୍ୟାଡ଼ାମ? 2200ରେ? 2200ରେ ଅଛେ। 2200ରେ ପାଇଯିବେ ଆପଣମାନେ ଶାଢ଼ୀ। ତାରପରେ ଦେଖୁନ୍ ଆସିଗଲା ଆପଣମାନଙ୍କର ଲାଗି ଏଇଟା ଗୁଟେ ସପ୍ଟା ଡିଜାଇନ ଶାଢ଼ୀ। ଦେଖୁନ୍, ବହୁତ ସୁନ୍ଦର ଶାଢ଼ୀଟେ, କମ୍ ଦାମରେ ଅଛେ, ବିହାଘର ଲାଗି ନେଇପାରବେ ଆପଣମାନେ। ଦେଖୁନ୍, ସପ୍ଟା ମଡେଲ, ସପ୍ଟା ଡିଜାଇନ ଶାଢ଼ୀ ଦେଖୁନ୍, ବହୁତ ସୁନ୍ଦର ଲାଗ୍‌ବା। ବର୍ଡର ବି ଦେଖୁନ୍ ରେଡ୍ କଲରରେ ମିଲୁଛେ। ଇହାଚିନି ବିହାଘର ସିଜନ ଚାଲିଛେ, ତ ରେଡ୍ ବର୍ଡର ବହୁତ ଲୋକଙ୍କର ପସନ୍ଦ ଆଏସି। ଏଇଟା କେତେ ଆସୁଛେ ମ୍ୟାଡ଼ାମ? 2300ରେ। ଦେଖୁନ୍, 2300ରେ। ଆମେ ଗୁଟେ ଗୁଟେ ପିସ୍ ଖୁଲି ଖୁଲି ଦେଖେଇ ଦଉଛୁଁ, ବାକି ଆପଣମାନେ ଯେତେବେଲେ ଘରକେ ଭିଜିଟ କରୁଛନ୍, ଘରକେ ଆସଲେ ବହୁତ ଶାଢ଼ୀ ଦେଖିପାରବେ। ଦେଖୁନ୍, ଗୁଟେ ଗୁଟେ ପିସ୍ ଦେଖି ଦଉନ୍। ଇଟା ଦେଖୁନ୍, ହଲଦିଆ କଲରରେ ଅଛେ ଶାଢ଼ୀଟା, ସେ ବହୁତ ବଢ଼ିଆ ଲାଗୁଛେ। ଆଉ କଲସର ଡିଜାଇନ ବି ପାଇଯିବେ ଆପଣମାନେ। ଇଟା କେତେ ଆସୁଛେ ମ୍ୟାଡ଼ାମ? 2500ରେ ଆସବା। 2500 ମାନେ, ଆଉ ଧଡ଼ିରେ ବି ସପ୍ଟା ଡିଜାଇନ ପାଇଯାଉଛନ୍ ଆପଣମାନେ। ଦେଖୁନ୍, ହାଫ୍ ହାଫ୍ 50-50 ଡିଜାଇନରେ ନେଇକରି ଆସଲେ। ଇ ଶାଢ଼ୀଟା ଦେଖଲେ କି ବଢ଼ିଆ ଲାଗୁଛେ, କପଡ଼ା ଏତ୍କି ଫାଇନ୍ ଅଛେ ଯେ କହେଲେ ନାଇଁ ସରେ, ବହୁତ ବଢ଼ିଆ କପଡ଼ା ଅଛେ। ଦେଖୁନ୍, ଶାଢ଼ୀଟା ବହୁତ ବଢ଼ିଆ ଲାଗ୍‌ବା। ଏଇଟା କେତେ ଆସୁଛେ ମ୍ୟାଡ଼ାମ? 2500। ଦେଖୁନ୍, 2500ରେ ପାଇବେ ଏଇ ଶାଢ଼ୀଟା ଆପଣମାନେ। ଏଇଟା ବି ଦେଖୁନ୍, ବହୁତ ସୁନ୍ଦର ଡିଜାଇନ, ମାନେ ଆଞ୍ଚଲ ଦେଖୁନ୍, ପୁରା ପର୍ପଲ କଲରରେ ଗୁଟେ ଗୁଟେ ଫୁଲ୍ ଡିଜାଇନ ଅଛେ। ଦେଖୁନ୍, ଇ ଶାଢ଼ୀ ମାନକେ ବ୍ଲାଉଜ ପିସ୍ ନାଇଁ ଆସେ। ପୁରା ଦେଖିଦଉନ୍ ଶାଢ଼ୀଟାକେ, ଉପରେ ବି ଦେଖୁନ୍ ବହୁତ ବଢ଼ିଆ କାମ ହେଇଛେ, ତଲେ ବି ବହୁତ ସୁନ୍ଦର କାମ ଅଛେ, ରେଡ୍ କଲର ବର୍ଡର ସାଙ୍ଗେ ଅଛେ, ବିନା ବ୍ଲାଉଜ ପିସ୍‌ରେ ଅଛେ। ଏଇଟା କେତେ ଆସୁଛେ ମ୍ୟାଡ଼ାମ? 2500। 2500ରେ ପାଇଯିବେ ଆପଣମାନେ। ତ 2500ର ଦେଖୁନ୍, ଆମେ ଗୁଟେ ଗୁଟେ ପିସ୍ ଖୁଲି ଖୁଲି ଦେଖଉଛୁଁ। ଏଇଟା ଦେଖୁନ୍, ଏଇଟା କେତେ ଆସୁଛେ ମ୍ୟାଡ଼ାମ? ଏଇଟା 2600ରେ ଆସବା। ଦେଖୁନ୍, 2600, 2500, 2600 ରେଞ୍ଜରେ ବହୁତଟେ ଶାଢ଼ୀ ଆଭେଲେବଲ୍ ଅଛେ ମ୍ୟାଡ଼ାମଙ୍କର ପାସେ, ଆପଣମାନେ ଆସିକରି ନେଇପାରବେ, ଘରକେ ଆସଲେ ବି ଦେଖିପାରବେ। ଅନଲାଇନ୍ ବି ଯଦି ଆପଣମାନେ କହେବେ 2500 ରେଞ୍ଜର ଫଟୋ ଦଉନ୍ କହେଲେ ଫଟୋ ବି ପଠେଇଦେବେ ଆପଣମାନଙ୍କର ନିକେ। ତ ଦେଖୁନ୍, ଏଇଟା ବଟରଫ୍ଲାଏ ଡିଜାଇନରେ ଅଛେ, ବ୍ଲୁ କଲର ଉପରେ ଅଛେ। ଆଞ୍ଚଲଟା ଦେଖୁନ୍, ପୁରା ଗୋଲ୍ଡେନର ଚକ୍ର ଫୁଲ୍ ଡିଜାଇନ ସାଙ୍ଗେ ଅଛେ, ରେଡ୍ କଲର ବର୍ଡର। ଦେଖୁନ୍, ଶାଢ଼ୀଟା କେନ୍ତା ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ ମ୍ୟାଡ଼ାମ? 2800। 2800ରେ ଆସବା। ବର୍ଡର ବି ଦେଖିଦଉନ୍ ଆପଣମାନେ, ବହୁତ ବଢ଼ିଆ ବର୍ଡର ମିଲବା। ତ ନେକ୍ସଟ ଶାଢ଼ୀ ଆସିଗଲା, ଦେଖୁନ୍ କେନ୍ତା ଲାଗୁଛେ, ଦେଖୁନ୍ ବହୁତ ବଢ଼ିଆ ଲାଗ୍‌ବା, ଫୁଲ୍ ଫୁଲ୍ ଡିଜାଇନ ସାଙ୍ଗେ ଅଛେ। ବର୍ଡର ଦେଖୁନ୍, ଇ ଶାଢ଼ୀର ବର୍ଡର ବହୁତ ବଢ଼ିଆ ଆସବା, ମାଛ ଫୁଲ୍ ବର୍ଡରରେ ମିଲବା ଶାଢ଼ୀଟା। ଇତାର ପ୍ରାଇସ୍ ମ୍ୟାଡ଼ାମ? 2800। 2800 ଟଙ୍କାରେ ମିଲିଯିବା ଆପଣମାନଙ୍କର ଲାଗି। ଏଇଟା ବି 2800ରେ ଆସବା। ଦେଖୁନ୍, 2800ରେ ଆଉ ଗୁଟେ ଡିଜାଇନ ଦେଖୁନ୍ ନେଇକରି ଆସଲେ ଆପଣମାନଙ୍କର ଲାଗି, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ନୂଆ ଡିଜାଇନଟେ ନାଇଁ ଏଇଟା? ହଁ, ନୂଆ ଡିଜାଇନ। ଆଚ୍ଛା, ଦେଖୁନ୍, ଆପଣମାନଙ୍କର ଲାଗି ଗୁଟେ ନୂଆ ଡିଜାଇନଟେ ନେଇକରି ଆସିଛନ୍, ରେଡ୍ କଲର ବର୍ଡର ସାଙ୍ଗେ। ତ ଆପଣମାନେ ଭାବୁଥିବେ କି ମାନେ ଯେନ୍ ଶାଢ଼ୀ ଦେଖାସନ୍, ମାନେ ସବୁଥର 2800, 3000, 2500ର ସବୁବେଲେ ଦେଖାସନ୍ ବୋଲିକିରି, ହେନ୍ତା ନୁହେଁ। ସବୁଥର ନୂଆ ନୂଆ ଡିଜାଇନ୍ ଶାଢ଼ୀ ମାନେ ଆସିଥିସି। ଆଉ ଯେନ୍ ଡିଜାଇନ୍ ଆଗର୍ ଭିଡ଼ିଓ ମାନକେ ଦେଖିଥିସନ୍, ସେ ଡିଜାଇନ୍ ମାନେ ବି ନେଇକରି ଆସିଥିସନ୍ ଆପଣମାନଙ୍କର ଲାଗି। ତ ଆପଣମାନେ ଦେଖୁନ୍, ଏନ୍ତା ସୁନ୍ଦର ସୁନ୍ଦର ହାଫ୍ ହାଫ୍ ଡିଜାଇନ୍ ଶାଢ଼ୀ ମାନେ ମିଲୁଛେ। ଦେଖୁନ୍, ବ୍ଲୁ କଲର୍, ଲାଇଟ୍ କଲର୍‌ରେ ଅଛେ, ବ୍ଲାକ୍ କଲର୍, ପ୍ଲେନ୍ ବର୍ଡରରେ ଅଛେ, ବର୍ଡର ଉପରେ ବି ଦେଖୁନ୍ ଡିଜାଇନ୍ ଅଛେ। ଇ ଶାଢ଼ୀଟା କେତେ ରେଟ୍ ଆସୁଛେ ମ୍ୟାଡ଼ାମ୍? 3200 ପଡ଼ବା। ଦେଖୁନ୍, 3200 ରେଞ୍ଜରେ ପାଇଯିବେ। ଆଞ୍ଚଲ ଦେଖୁନ୍, ଠିକଡ଼ି ଠିକଡ଼ି ଡିଜାଇନ୍ ସାଙ୍ଗେ। ଏଟାର ବ୍ଲାଉଜ ପିସ୍ ବି ଆସିଯିବା। ହଁ, 3200ରେ ଆସିଗଲା, ସେଥିଲାଗି ବ୍ଲାଉଜ ପିସ୍ ବି ଆସିଯିବା। ଏଟାର ଇ କଲର୍‌ଟେ ଆସବା। ଆଚ୍ଛା, ଆଉ ଗୁଟେ କଲର୍ ବି ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ଦେଖୁନ୍, ତାପରେ ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନ୍ ହେ। ବର୍ଡର ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଇଟା କେତେ ଆସୁଛେ ମ୍ୟାଡ଼ାମ୍? ଏଟା 3500ରେ ଆସବା। ଦେଖୁନ୍, 3500 ଟଙ୍କାରେ ପାଇଯିବେ ଆପଣମାନେ। ଦେଖୁନ୍, ବହୁତ ବଢ଼ିଆ ରହେବା ଶାଢ଼ୀଟା, ଆପଣମାନେ ନେଇପାରବେ। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା, ବହୁତ ସୁନ୍ଦର ଲାଗ୍ବା। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ମିଲିଯିବା ଆପଣମାନଙ୍କୁ। ତ ସବୁ ଭିଡ଼ିଓରେ କିଛି ନା କିଛି ନୂଆ ଡିଜାଇନ୍ ଶାଢ଼ୀ ଥିସି, ତ ଆପଣମାନେ ନେଇପାରବେ। ଦେଖୁନ୍, ବିଲେଇ ଶାଢ଼ୀ, ଆଞ୍ଚଲ ଦେଖିଦଉନ୍, ପ୍ଲେନ୍ ବର୍ଡରରେ ଆସବା। ଏଟା 3300ରେ ଆସବା। ବିଲେଇ ଶାଢ଼ୀ କେତେ ପିସ୍ ଅଛେ ମ୍ୟାଡ଼ାମ୍? ବିଲେଇ ଶାଢ଼ୀ ଚାର୍ ପିସ୍ ଅଛି। ଚାର୍। ବିଲେଇ ଶାଢ଼ୀ ଏଇଟା ଦେଖିଲେ ଆପଣମାନେ ଗୁଟେ କଲର୍, ଆହୁରି ବି ଭେରାଇଟି ପାଇଯିବେ ଆପଣମାନେ। ବିଲେଇ ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି 3300 ନାଇଁ? ହଁ, 3300। 3300ରେ ମିଲିଯିବା। ଏଇଟା ଦେଖୁନ୍, ମୟୂର ପରଭା ଡିଜାଇନ୍, ତାର ସାଙ୍ଗେ ଆଞ୍ଚଲ ଦେଖୁନ୍, ଗ୍ରୀନ୍ କଲର୍‌ରେ କେନ୍ତା ଡିଜାଇନ୍ ହେଇଛେ ଦେଖୁନ୍, ବହୁତ ବଢ଼ିଆ ଡିଜାଇନ୍। ବର୍ଡର ବି ମିଲବା ଆପଣଙ୍କୁ ଗ୍ରୀନ୍ କଲର୍‌ରେ। ଦେହେ ବି ଦେଖିଦଉନ୍, ବହୁତ ସୁନ୍ଦର, ମାନେ ପରଭା ଡିଜାଇନ୍, ଉପରେ ଶଙ୍ଖ ଡିଜାଇନ୍, ଉପରେ ଟେରାକୋଟା ଡିଜାଇନରେ ମିଲି ଯାଉଛେ। ଇତାର ରେଟ୍‌ଟା କେତେ ଆସୁଛେ ମ୍ୟାଡ଼ାମ୍? 3300 ପଡ଼ବା। 3300? ହଁ। 3300ରେ ପାଇଯିବେ ଆପଣମାନେ ଶାଢ଼ୀ। ଏ ସବୁ ରନିଂ ହେ, ଏ ଶାଢ଼ୀ ମାନେ ରନିଂ ଥିସି, ସବୁବେଲେ ଚାଲୁଥିସି, ସବୁବେଲେ ଲୋକ୍ ନଉଥିସନ୍, ତ ସେଥିଲାଗି ଅନା ହେସି, ଆସିଛେ ବୋଲି ଆମେ ସବୁ ଭିଡ଼ିଓରେ ବତାସୁଁ। ଦେଖୁନ୍, କଲେକ୍ସନ୍ ଦେଖୁନ୍, ପୁରା ବଢ଼ିଆ ଅଛେ ଶାଢ଼ୀର। ଦେଖୁନ୍, ନୂଆ ଡିଜାଇନଟେ ଅଛେ ପୁରା ଦେହରେ, ମଲ୍ଟି କଲର୍‌ରେ ଅଛେ, ଆଞ୍ଚଲଟା ପୁରା ଠିକଡ଼ି ଠିକଡ଼ି ଡିଜାଇନରେ ହେଇଛେ। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀ, ବହୁତ ସୁନ୍ଦର ଲାଗ୍ବା। ଏଟା 3500। ଆଚ୍ଛା, 3500ରେ ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ ଆପଣମାନେ। ଏଟାର କଲର୍। ଆଚ୍ଛା, ଆଉ ଗୁଟେ କଲର୍ ଅପସନ୍ ଅଛେ, ଆଉ ଦୁଇ ତିର ଡିଜାଇନ୍ ଟିକେ ଟିକେ ଚେଞ୍ଜ ଅଛେ, ବାକି ଦୁଇଟା ସମାନ ରେଟ୍ ଅଛେ। ତ ଦେଖୁନ୍, ଇଟା ଆଉ ଗୁଟେ ନୂଆ ଡିଜାଇନ୍ ନେଇକରି ଆସିଛନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ମାଛ ବର୍ଡରରେ ଅଛେ ଶାଢ଼ୀଟା, ହ୍ୱାଇଟ୍ କଲର୍ ମାଛ ବର୍ଡର। ଆଞ୍ଚଲ ବି ଦେଖିଦଉନ୍, ଫୁଲ୍ ଫୁଲ୍ ଡିଜାଇନ୍ ସାଙ୍ଗେ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ବି ପାଇଯିବେ ଆପଣମାନେ। ଇତାର ରେଟ୍ ମ୍ୟାଡ଼ାମ୍? 4500। ଦେଖୁନ୍, 4500ରେ ଆସିଗଲା ଆପଣମାନଙ୍କର ଲାଗି ଶାଢ଼ୀ। ଇଟା ଦେଖୁନ୍, ପ୍ଲେନ୍ ବର୍ଡରରେ ଅଛେ, ସପ୍ଟା ଡିଜାଇନ୍ ଅଛେ, ଫେରା ଡିଜାଇନ୍ ଅଛେ, ଦେହେଟା ପେପର ଡିଜାଇନ୍ ଅଛେ। ଦେଖୁନ୍, ଦେହେଟା ପେପର ଡିଜାଇନରେ ମିଲି ଯାଉଛେ ଆପଣମାନଙ୍କର ଲାଗି। ଇଟା କେତେ ରେଟ୍ ଆସୁଛେ ମ୍ୟାଡ଼ାମ୍? ଇଟା 4500 ଆସବା। ଦେଖୁନ୍, ଇ ଶାଢ଼ୀଟା ଆପଣମାନଙ୍କୁ 4500 ରେଞ୍ଜରେ ମିଲିଯିବା। ଇଟା ଧଡ଼ି ବାଲା ଅଛେ ତାର। ଆଚ୍ଛା, ଦୁଇଟା ଧଡ଼ି ଅଛେ ନେ? ହଁ, ଇଟା ଧଡ଼ି ଅଛେ। ଆଚ୍ଛା, ଦେଖୁନ୍, ଇଟା ଦେଖୁନ୍, ଏନ୍ତା ପ୍ଲେନ୍ ଧଡ଼ି ଅଛେ, ଦେଖୁନ୍, ବାନ୍ଧ କାମ ସାଙ୍ଗେ। ତାର ଆଉ ଗୁଟେ ଡିଜାଇନ୍, ଆଉ ଗୁଟେ କଲର୍ ଆସିଛେ, ଦେଖୁନ୍, ଧଡ଼ି ବାଲା ଅଛେ। ଆଗଟା କେତେ କହିଲେ କି ମ୍ୟାଡ଼ାମ୍? ଆଗଟା ବି 4500। 4500, ଆଉ ଇଟା? ଇଟା ବି 4500। ଆଚ୍ଛା, ଯେନ୍ ଧଡ଼ି ନେବେ ଆପଣମାନଙ୍କୁ 4500 ମିଲବା। ଇ ଧଡ଼ି ନେଲେ ବି 45 ମିଲବା, ଇ ଧଡ଼ି ନେଲେ ବି 45 ମିଲବା। ଦେଖୁନ୍, ଡିଜାଇନ୍ ବହୁତ ବଢ଼ିଆ ଅଛେ। ଏତାର ବ୍ଲାଉଜ ପିସ୍ ନା ଆସେ। ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ମିଲି ଯାଉଛେ। ଆଉ ଗୁଟେ ଦେଖୁନ୍, ଅରେଞ୍ଜ କଲର୍‌ରେ ନେଇକରି ଆସଲେ ଶାଢ଼ୀଟେ, ବହୁତ ବଢ଼ିଆ ଅଛେ, ମାନେ ଠିକଡ଼ି ଠିକଡ଼ି ଡିଜାଇନରେ ଅଛେ ଦେଖୁନ୍, ଆଉ ବର୍ଡର ବି ଦେଖୁନ୍, ବହୁତ ବଢ଼ିଆ ବର୍ଡର ମିଲୁଛେ। ଇଟା କେତେ ରେଟ୍ ଆସୁଛେ ମ୍ୟାଡ଼ାମ୍? ଇଟା 4200। 4200 ଟଙ୍କା। ବହୁତ ସୁନ୍ଦର ଆଞ୍ଚଲ ବି ଦେଖୁନ୍, କେନ୍ତା ବଢ଼ିଆ କାମ ମିଲୁଛେ। ବ୍ଲାଉଜ ପିସ୍ ବି ତାର ଆସବା। ଆଚ୍ଛା, ଇ ଶାଢ଼ୀରେ ବ୍ଲାଉଜ ପିସ୍ ବି ପାଇଯିବେ ଆପଣମାନେ। ତ ଦେଖୁନ୍, ଟେରାକୋଟା ପୁତଲି ଡିଜାଇନ୍ ଶାଢ଼ୀ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲୁ କଲର୍ ଉପରେ ଟେରାକୋଟା ପୁତଲି ଡିଜାଇନ୍, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ଇତାର ରେଟ୍‌ଟା କାଣା ଅଛେ ମ୍ୟାଡ଼ାମ୍? ଏଟା 4000 ପଡ଼ବା। 4000 ଟଙ୍କାରେ ପାଇଯିବେ ଆପଣମାନେ ଶାଢ଼ୀ ଦେଖୁନ୍। ଏତାର ବ୍ଲାଉଜ ପିସ୍ ବି ଆସିଯିବା। ତ ଯିମା ଇହାଚିନି ନେକ୍ସଟ କଲେକ୍ସନ୍ ଦେଖମା। ଦେଖୁନ୍, ଗୁଟେ ବଢ଼ିଆ କଲେକ୍ସନ୍ ନେଇକରି ଆସିଛନ୍ ଟେରାକୋଟା ପୁତଲି ଡିଜାଇନରେ। ତାର ବର୍ଡର ବି ଦେଖୁନ୍, ରେଡ୍ କଲର୍ ପୁରା ବଢ଼ିଆ ବର୍ଡର ଅଛେ, ସୁପାରୀ ଫୁଲ୍ ବର୍ଡରରେ ମିଲବା। ହାତୀ ମାନଙ୍କର ଡିଜାଇନ୍ ବି ଅଛେ ବର୍ଡରରେ ଦେଖୁନ୍। ପୁରା ଦେଖୁନ୍, ଟେରାକୋଟାରେ ସବୁ ଫୁଲ୍ ଡିଜାଇନ୍ ହେଇଛେ। ଟେରାକୋଟା ଶାଢ଼ୀ ବହୁତ ଲୋକଙ୍କର ପସନ୍ଦ ଆଏସି। ଗ୍ରୀନ୍ କଲର୍ ହେବା ନି ମ୍ୟାଡ଼ାମ୍? ହଁ, ଗ୍ରୀନ୍। ଗ୍ରୀନ୍ ଉପରେ ଦେଖୁନ୍ କେନ୍ତା ବଢ଼ିଆ ସୁନ୍ଦର କାମ ହେଇଛେ। ଇଟା କେତେ ରେଟ୍ ଆସୁଛେ? ଏଟା 4500 ଆସବା। ଦେଖୁନ୍, 4500ରେ ପାଇଯିବେ ଆପଣମାନେ। ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ, ଫୁଲ୍ ଫୁଲ୍ ଡିଜାଇନ୍ ସାଙ୍ଗେ ଅଛେ, ବ୍ଲାଉଜ ପିସ୍ ବି ମିଲିଯିବା ଆପଣମାନଙ୍କୁ। ଦେଖୁନ୍, ଆଉ ଗୁଟେ ଦେଖୁନ୍, ସେ ତାରା ଜହ୍ନ ଶାଢ଼ୀ ଦେଖୁନ୍, ଇଟା ତାରା ଜହ୍ନ ଟାଇପର ଡିଜାଇନ୍ ହେଇଛେ। ଦେଖୁନ୍, ଷ୍ଟାର, ଇନୁ ଦେଖୁନ୍ ଷ୍ଟାର ଜହ୍ନ, ତାପରେ ଇନୁ ମିକି ମାଉସର ଡିଜାଇନ୍ ଅଛେ ଦେଖୁନ୍। ଆଉ ଡବଲ ବର୍ଡରରେ ଅଛେ ଶାଢ଼ୀ, ସାଇନିଂ ବର୍ଡରରେ ଅଛେ ଶାଢ଼ୀ, ମଲ୍ଟି କଲର ଆସିଯିବା ଶାଢ଼ୀରେ ଦେଖୁନ୍। ମାନେ ଇ ଶାଢ଼ୀର ଆଞ୍ଚଲଟା ବି ବହୁତ ସୁନ୍ଦର ହେଇଛେ, ସାଇନିଂ ଅଛେ ପୁରା। ତ ଦେଖୁନ୍, ଇ ଶାଢ଼ୀଟା କେତେ ବଢ଼ିଆ ଲାଗୁଛେ ଯେ। ମ୍ୟାଡ଼ାମ, ଇ ଶାଢ଼ୀ ରେଟଟା କେତେ ଅଛେ? ଏଟା 5500। 5500ରେ ମିଲବା, ବ୍ଲାଉଜ ପିସ୍ ସାଙ୍ଗେ ମିଲବା, ଡବଲ ବର୍ଡରରେ ମିଲବା ଦେଖୁନ୍। ଆର୍ ଡବଲ ବର୍ଡରରେ ବି ମିକି ମାଉସ ଟାଇପ୍‌ର ଡିଜାଇନ ମିଲିଯିବା ଆପଣମାନଙ୍କୁ। ଇଟା ଗୁଟେ ଦେଖୁନ୍ ଲେଟେଷ୍ଟ ଶାଢ଼ୀ ଆସିଛେ, ଯେନ୍ଟା ଆମେ ଦେଇଛୁଁ, ଆମେ ଥମ୍ବନେଲରେ ଦେଇଛୁଁ, ପୋଷ୍ଟରରେ ଦେଇଛୁଁ। ଦେଖୁନ୍ କେନ୍ତା ବଢ଼ିଆ ଅଛେ ଶାଢ଼ୀଟା, ଦେଖୁନ୍ ବହୁତ ସୁନ୍ଦର ରହେବା ଶାଢ଼ୀଟା। ଇନୁ ଦେଖୁନ୍ ଜୀବଜନ୍ତୁର ଡିଜାଇନ ଅଛେ, କଦେଲ ଗଛର ଡିଜାଇନ ଅଛେ, କପଡ଼ା ପୁରା ଫାଇନ୍। କେନ୍ସି ବି କାମର ଦେଖୁନ୍ ଇଆଡ଼େ ସିଆଡ଼େ ନାଇନ, ବହୁତ ସୁନ୍ଦର ଅଛେ ଶାଢ଼ୀଟା। ବର୍ଡର ଦେଖୁନ୍ ଆପଣମାନଙ୍କୁ ମିଲୁଛେ, ଏନ୍ତା କିଛି ବର୍ଡର ମିଲୁଛେ, ବାନ୍ଧ କାମରେ ମିଲୁଛେ। ଇତାର ଆଞ୍ଚଲଟା ବି ଦେଖମା, ବହୁତ ସୁନ୍ଦର ଅଛେ ଇତାର ଆଞ୍ଚଲଟା। ଆଞ୍ଚଲରେ ତ ଦେଖୁନ୍ ଇନୁ ହାତୀ ମାନେ ଅଛନ୍, କଦେଲ ଗଛ ମାନେ ଅଛେ, ତାର ସାଙ୍ଗେ ଦେଖୁନ୍ ଇନୁ ଫୁଲର ଡିଜାଇନ ଅଛେ। ଆଉ ଇ ଯେନ୍ ଡିଜାଇନଟା ଅଛେ କି ଇ ଡିଜାଇନଟା ଏନ୍ତା କଲେ ସାଇନିଂ ବି ହଉଛେ। ଦେଖୁନ୍ ବହୁତ ସୁନ୍ଦର ଅଛେ। ଯେ ବି ନେବେ ଇ ଶାଢ଼ୀଟା ପୁରା ଆଁଖ୍ ବନ୍ଦ କରି କରି ନେଇ ପାରବେ, ମାନେ ବିନା ହିଚକିଚେଇ କରି ନେଇ ପାରବେ। ଦେଖୁନ୍ ବହୁତ ବଢ଼ିଆ ସୁନ୍ଦର କାମରେ ଅଛେ ଶାଢ଼ୀଟା। ଏଟା 6300 ପଡ଼ବା। ଇତାର ଦେହଟା ଦେଖିଦେମା ମ୍ୟାଡ଼ାମ ଟିକେ। ଇତାର ଦେହଟା ଆଉ ଟିକେ ଦେଖୁନ୍, ଯେ ବି ନେବେ ଶାଢ଼ୀଟା ସତକେ ସତ୍ ବଢ଼ିଆ ପଡ଼ବା। ଦେଖୁନ୍, ଇତାର ରେଟଟା କାଣା ଆସୁଛେ ମ୍ୟାଡ଼ାମ? 6300 ପଡ଼ବା। ଦେଖୁନ୍, 6300ରେ ମିଲବା ଶାଢ଼ୀ ଆପଣମାନଙ୍କୁ। ଆଉ ଇ ଡିଜାଇନଟା ଯେନ୍ ଦେଖୁଛନ୍ ଆପଣମାନେ, ମୁଇଁ ତ ପ୍ରାୟ ଭିଡ଼ିଓରେ ନୁହେଁ ଦେଖେ, ଇ ଶାଢ଼ୀଟା ନୂଆ ଆଉ ଲେଟେଷ୍ଟ କଲେକ୍ସନ୍ ଏ। ଦେଖୁନ୍, ଆଉ ଗୁଟେ ଦେଖୁନ୍, ବ୍ଲୁ ବର୍ଡରରେ, ଡବଲ ବର୍ଡରରେ ନେଇକରି ଆସଲେ ଶାଢ଼ୀ। ଦେଖୁନ୍, ଶୁଆ ଶାଢ଼ୀର ଡିଜାଇନ ଅଛେ, ମଝିରେ ଷ୍ଟାର ମାନଙ୍କର ଡିଜାଇନ ଅଛେ। ଦେଖୁନ୍, ଶାଢ଼ୀଟା କେତେ ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ସୁନ୍ଦର ଆସବା ଶାଢ଼ୀଟା, ବ୍ଲୁ କଲର ବର୍ଡର ସାଙ୍ଗେ ମୟୂର ମାନଙ୍କର ଡିଜାଇନ ଅଛେ। ଆଞ୍ଚଲଟା ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ, ବହୁତ ସୁନ୍ଦର ଲାଗବା। ଇତାର ରେଟଟା କାଣା ରଖିଛନ୍ ମ୍ୟାଡ଼ାମ? 6500। 6500 ଟଙ୍କାରେ ମିଲବା ଇ ଶାଢ଼ୀ। ଇଟା ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ମିଲିଯିବା ସବୁ ଶାଢ଼ୀ, ଯେତ୍କି ବି ଶାଢ଼ୀ ଦେଖୁଛନ୍। ଇଟା ଦେଖୁନ୍, ଷ୍ଟାର ଟାଇପ୍‌ର ଡିଜାଇନ, ବ୍ଲାକ୍ କଲର ଆଞ୍ଚଲ, ତାର ସାଙ୍ଗେ ଗୋଲ୍ଡେନ ଆଉ ରେଡ୍ କଲରର କାମ ମିଲିଯିବା। ବର୍ଡର ବି ଦେଖୁନ୍, ବହୁତ ବଢ଼ିଆ ବର୍ଡର। ଯେତ୍କି ବି ଶାଢ଼ୀ ଦେଖୁଛନ୍, ବେଷ୍ଟ କ୍ୱାଲିଟିର ଶାଢ଼ୀ ଅଛେ। ତାର ସାଙ୍ଗେ ଦେଖୁନ୍ ଗୋଲ୍ଡେନ ବର୍ଡର। ଇଟା ବି 6500? 6500। ଆଚ୍ଛା, ବହୁତ ବଢ଼ିଆ। ତ ଇଟା ଦେଖୁନ୍, ଗୁଟେ ଏନ୍ତା ବଢ଼ିଆ ଡିଜାଇନ ଅଛେ। ଦେଖୁନ୍, ରାଧାକୃଷ୍ଣଙ୍କର ଡିଜାଇନ ଅଛେ। ଦେଖୁନ୍, ରଥରେ ବସିଛନ୍। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ। ଆଉ ଇନୁ ଦେଖୁନ୍, ପୁରା ବର୍ଡର ବି ଗ୍ରୀନ କଲର ଉପରେ ନୃତ୍ୟ ପରିବେଷଣ କରୁଛନ୍। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ଇ ଶାଢ଼ୀଟା ବହୁତ ଡିମାଣ୍ଡିଂ ଏ, ଆପଣମାନେ ନେଇ ପାରବେ। ତାର ସାଙ୍ଗେ ଦେଖୁନ୍ ଇନୁ ମୁଇଁ ଇ ଶାଢ଼ୀକେ ଯେତେବେଲେ ବି ଦେଖ୍ସି କିନି, ତାର ଆଞ୍ଚଲକେ ଯେତେବେଲେ ଦେଖ୍ସି, ମୁଇଁ ବର୍ଷେ ଆଗରୁ ଯାଇଥିଲି ବୈଷ୍ଣୋ ଦେବୀ, ତ ବୈଷ୍ଣୋ ଦେବୀର ମେନ୍ ଗେଟ୍ ଯେନ୍ତା ଅଛେ କିନି, ହେନ୍ତା ଗେଟ୍ ଟାଇପ୍‌ର ମତେ ଲାଗ୍ସି, ମାନେ ଦେଖଲେ କି ମାନେ ଆଞ୍ଚଲକେ। ଆଉ ଦେଖୁନ୍, ପୁରା ବଢ଼ିଆ ମନ୍ଦିର ଗେଟ୍ ଟାଇପ୍‌ର ଡିଜାଇନ ହେଇଛେ। ସାଇଡ୍‌ରେ ନର୍ତ୍ତକୀ ମାନେ ଅଛନ୍, ତାର ସାଙ୍ଗେ ଦେଖୁନ୍ ଇନୁ ମ୍ୟୁଜିକ୍ ଆଇଟମର ଡିଜାଇନ ଅଛେ, ଆଉ ତଲେ ହଂସ ମାନଙ୍କର ଡିଜାଇନ ମିଲିଯିବା ଆପଣମାନଙ୍କୁ। ଇଟା କେତେ ରେଟ୍ ଅଛେ ମ୍ୟାଡ଼ାମ? ମାତ୍ର 7000 ପଡ଼ବା। 7000 ଟଙ୍କା ପଡ଼ବା ଇ ଶାଢ଼ୀଟା ଆପଣମାନଙ୍କର ଲାଗି। ତ ଇହାଚିନି ଦେଖମା ଭୁଆସନିଆ କଲେକ୍ସନ୍, ଦୁଲହନ କଲେକ୍ସନ୍ ମାନେ ଶାଢ଼ୀ। ଦେଖୁନ୍, ଆଞ୍ଚଲଟା ମାନେ ଦେହଟା ଦେଖୁନ୍, ପୁରା ମୟୂରର ଡିଜାଇନ ଅଛେ, ଆଉ ମୟୂରର ଲେଞ୍ଜ ମାନେ ପୁରା ଉପରକେ ଅଛେ। ଦେଖୁନ୍, ତାର ସାଙ୍ଗେ ଦେଖୁନ୍ ସପ୍ଟା ଡିଜାଇନ ଅଛେ, ବର୍ଡର ବି ଦେଖୁନ୍ ଗ୍ରୀନ ବର୍ଡର, ମାନେ କଣ୍ଟ୍ରାଷ୍ଟ କଲର। ଇଟା କେତେ ରେଟ୍ ଆସୁଛେ? ଇଟା 7500 ପଡ଼ବା। 7500ରେ ପାଇଯିବେ ଆପଣମାନେ। ଆଞ୍ଚଲ ବି ଦେଖିଦଉନ୍, ବହୁତ ସୁନ୍ଦର ଆଞ୍ଚଲ ମିଲିଯିବା ଆପଣମାନଙ୍କୁ। ଦେଖୁଛନ୍, ସବୁଥିରେ ବ୍ଲାଉଜ ପିସ୍ ମିଲିଯିବା ଆପଣମାନଙ୍କୁ। ଦେଖୁନ୍, ଶାଢ଼ୀଟା ପୁରା ମୟୂରୀ ଶାଢ଼ୀ ହେ ପୁରା। ଦେଖୁନ୍, ଦେହରେ ପୁରା ମୟୂର ମାନଙ୍କର ଡିଜାଇନ ଅଛେ। ଶାଢ଼ୀଟା ଟ୍ରିପଲ ବର୍ଡରରେ ଅଛେ, ତାର ସାଙ୍ଗେ ହାତୀ ମାନଙ୍କର ଡିଜାଇନ ଅଛେ, ଆଉ ମୟୂର ମାନଙ୍କର ଡିଜାଇନ ଅଛେ। ଇନୁ ଦେଖୁନ୍ ଗଣେଶ ମୁଖା, ଶଙ୍ଖର ଡିଜାଇନ ହେ, କିନ୍ତୁ ଗଣେଶ ମୁଖା ଟାଇପ୍‌ର ଡିଜାଇନ ଅଛେ। ଇଟା କେତେ ରେଟ୍ ଆସୁଛେ ମ୍ୟାଡ଼ାମ? ଇଟା 7800। 7800ରେ ପାଇଯିବେ ଆପଣମାନେ ଶାଢ଼ୀ। ଆଞ୍ଚଲରେ ପୁରା ହାତୀ ମାନଙ୍କର ଡିଜାଇନ ଅଛେ ଦେଖୁନ୍। ତ ଇଟା ଗୁଟେ ଶାଢ଼ୀ ଦେଖୁନ୍, ନେଇକରି ଆସଲେ, ଦୁହି ଆଡ଼େ ଲହରିଆ ସପ୍ଟା ଡିଜାଇନ ଅଛେ, ତଲେ ଉପରେ। ଆଉ ଶାଢ଼ୀରେ ଦେଖୁନ୍, ଦେହଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ପିଙ୍କ କଲରରେ କାମ ଆସୁଛେ, ଆଉ କଫି କଲରରେ ବର୍ଡର, ତାର ସାଙ୍ଗେ ଲହରିଆ ଧଡ଼ି, ବହୁତ ସୁନ୍ଦର ଲାଗୁଛେ। ଇଟା କେତେ ରେଟ୍ ଆସୁଛେ ଆଉ ଇତାର ମାର୍କେଟ ପ୍ରାଇସ୍ କାଣା ଆସବା ମ୍ୟାଡ଼ାମ? ଇଟା 8300 ଆମନୁ ପଡୁଛେ, ମାର୍କେଟ ପ୍ରାଇସ୍ 10,000, 10,500 ପଡ଼ବା। ଦେଖୁନ୍, ମାର୍କେଟରୁ ବି ଶସ୍ତାରେ ଆପଣମାନେ ପାଇପାରୁଛନ୍ ଶାଢ଼ୀ ମାନେ। ଦେଖୁନ୍, ଆଞ୍ଚଲଟା ଦେଖୁନ୍, ପୁରା ମୟୂରର ଡିଜାଇନ ଅଛେ। ଶାଢ଼ୀ ଦେଖୁନ୍, ବାନିବାର ଲାୟକ ନାଇନ ଆପଣମାନଙ୍କୁ, ମାନେ ଶାଢ଼ୀ ଦେଖୁନ୍, ଦେଖଲେ କି ପସନ୍ଦ ଆସିଯିବା ଆପଣମାନଙ୍କର। ବହୁତ ସୁନ୍ଦର କାମ, ସଫା କାମରେ ମିଲୁଛେ ଦେଖୁନ୍। ତ ଗର୍ଜିୟସ୍ ଶାଢ଼ୀ କଲେକ୍ସନଟେ ନେଇକରି ଆସଲେ। ଦେଖୁନ୍, ଦେହଟା ଦେଖୁନ୍, ଲାଇଟ୍ କଲରରେ ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ, ମାନେ 3D colour ଟାଇପ୍‌ରେ ଅଛେ। ଦେଖୁନ୍, ତାର ସାଙ୍ଗେ ଦେଖୁନ୍, ଚାର୍ ଧଡ଼ି ଅଛେ ଶାଢ଼ୀ, ଆଉ ସବୁ ଧଡ଼ି ମଝିରେ କାମ ମାନେ ହେଇଛେ, ଠିକଡ଼ି ସପ୍ଟା, ସପ୍ଟା ଡିଜାଇନ, ଲହରିଆ ଡିଜାଇନ, ବହୁତ ସୁନ୍ଦର ଲାଗବା। ଇତାର ରେଟ୍ କାଣା ଆସୁଛେ ମ୍ୟାଡ଼ାମ? ଇଟା 9500 ପଡ଼ବା। 9500 ଟଙ୍କା। ଯଦି ମାର୍କେଟ ନୁ ନେମା, ଇଟା କେତେ ପଡ଼ବା? ଇଟା 11,000, 12,000 ପଡ଼ବା। ଦେଖୁନ୍, ତ ଅବଭିୟସଲି ମାର୍କେଟରୁ ଶସ୍ତାରେ ହିଁ ପାଇବେ, ଯେହେତୁ କି ମ୍ୟାଡ଼ାମ ଘରେ ତାଙ୍କର ବିଜନେସ୍ ଚଲଉଛନ୍। ତ ଆପଣମାନେ ଆସିକିରି ଘରୁ ନଉନ୍, ବଢ଼ିଆ ରହେବା ଶାଢ଼ୀ ମାନେ, ବଢ଼ିଆ କ୍ୱାଲିଟିର ଶାଢ଼ୀ ମାନେ ପାଇପାରବେ। ଦେଖୁନ୍, ଶାଢ଼ୀଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, କାମ ମାନେ ଯେତ୍କି ହେଇଛେ କିନି ପୁରା ସାଇନିଂ ଆସୁଛେ। ଦେଖୁନ୍, ଦେହର କାମ ପୁରା ସାଇନିଂ ଆସବା, ଉପରେ ଲହରିଆ ଡିଜାଇନ ଅଛେ ଡବଲ ବର୍ଡରରେ, ଆଉ ତଲେ ଦେଖୁନ୍ ଚାର୍ ଧଡ଼ି ଅଛେ, ଚାର୍ ଧଡ଼ିରେ ବି ଠିକଡ଼ି ସପ୍ଟା, କୁଠି ସପ୍ଟା ସାଙ୍ଗେ ସପ୍ଟା ଡିଜାଇନ ଅଛେ, ଲହରିଆ କାମ ବି ମିଲିଯିବା। ଆଞ୍ଚଲ ଦେଖୁନ୍, ପାଟର ଗୁଟେ ଆଞ୍ଚଲ ଦେଖୁଛେ ବଲିଆ ଲାଗ୍ବା ଆପଣମାନକୁ। ଇଟା ବି 9500 ପଡ଼ବା। ଆଚ୍ଛା, 9500 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ ଆପଣମାନେ ଶାଢ଼ୀ। ଦେଖୁନ୍, ମଲ୍ଟି କଲରରେ ଅଛେ ଶାଢ଼ୀଟା। ଦେଖୁନ୍, କେନ୍ତା ବଢ଼ିଆ ଡିଜାଇନ ଅଛେ। ଦେଖୁନ୍, ଶାଢ଼ୀଟା ଦେଖୁନ୍, ଫୁଲ୍ ପୁରା ଖୁଲି ଦେଲେ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଯେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଡବଲ ବର୍ଡର ଅଛେ, ଡବଲ ସପ୍ଟା ଡିଜାଇନ ବି ଅଛେ, ନୂଆ ନୂଆ ଡିଜାଇନ ଅଛେ ଏଥିରେ। ଦେଖୁନ୍, ଇଟା କେତେ ରେଟ୍ ଆସୁଛେ ମ୍ୟାଡ଼ାମ? ଇଟା 8800। ବ୍ଲୁ କଲରରେ ଆଞ୍ଚଲ, ବ୍ଲୁ କଲରରେ ବର୍ଡର, 8800ରେ ମିଲୁଛେ। ବହୁତ ସୁନ୍ଦର କଲରରେ ନେଇକରି ଆସିଛନ୍। ଦେଖୁନ୍, କଲସର ଡିଜାଇନ ସାଙ୍ଗେ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଶାଢ଼ୀ। ଇଟା ସେ ଗୁଟେ ଯେନ୍ ଲେଭେଣ୍ଡର କଲର କହେସନ୍ ନି, ହେନ୍ତା ଲେଭେଣ୍ଡର କଲର ଟାଇପରେ ଅଛେ। ଦେଖୁନ୍, ତାର ସାଙ୍ଗେ ଦେଖୁନ୍ ଟେରାକୋଟାର ଡିଜାଇନ ଅଛେ। ଶାଢ଼ୀଟା ଆପଣମାନକୁ ଛଅ ଧଡ଼ିରେ ମିଲିଯିବା, ଚାର୍ ଧଡ଼ି ତଲେ ମିଲବା। ଦେଖୁନ୍, ଉପରେ ଦୁଇ ଧଡ଼ି, ଉପରେ ଲହରିଆ କାମ ମିଲବା, ଆଉ ଫୁଲର ଡିଜାଇନ ମିଲବା। ତଲେ ଦେଖୁନ୍, ସପ୍ଟା ସାଙ୍ଗେ ଲହରିଆ କାମ ମିଲବା। ଇ ସବୁ କାମ ମାନକର ଲାଗି ହିଁ ଦାମ ଏ ଶାଢ଼ୀ ମାନକର। ଇଟା କେତେ ଆସୁଛେ ମ୍ୟାଡ଼ାମ? ଇଟା 8800। 8800ରେ ମିଲବା ଆପଣମାନକୁ ଇ ଶାଢ଼ୀଟା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ମାର୍କେଟରେ ଯିବେ ବେଲେ ଇ ଶାଢ଼ୀ ଆପଣମାନକୁ ସିଓର 12,000 ପ୍ଲସ୍ ପଡ଼ବା। ତ ଦେଖୁନ୍, ଇଟା ଗୁଟେ ମାନେ ବଢ଼ିଆ ଡିଜାଇନ ଶାଢ଼ୀଟେ ନେଇକରି ଆସିଛନ୍ ଆପଣମାନକର ଲାଗି, ବହୁତ ସୁନ୍ଦର ଶାଢ଼ୀ। ତାର ସାଙ୍ଗେ ଦେଖୁନ୍, ସପ୍ଟାର ଡିଜାଇନ ଅଛେ, ଚାର୍ ଧଡ଼ି ଅଛେ। ଦେଖୁନ୍, ଏଥିରେ ଦେଖୁନ୍, ଗୋଲ୍ଡେନ କଲରର ସପ୍ଟା ଡିଜାଇନ ମିଲବା। ଇଟା ମଠା କଲର ହେବାନି ମ୍ୟାଡ଼ାମ? ମଠା ଡିପ୍? ହଁ, ମଠା ଡିପ୍। ମଠା ଡିପ୍, ମଠାର ଡିପ୍ କଲର ବି କହିପାରନ୍, ଗୋଲ୍ଡେନ ଟାଇପର କଲର ବି କହିପାରନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍, ଆଞ୍ଚଲ ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଯେ। କଫି କଲର ଉପରେ ଆଞ୍ଚଲ ଅଛେ। ଇତାର ରେଟ୍ କାଣା ଆସବା? ଇଟା 8500 ପଡ଼ବା। 8500ରେ ମିଲବା ଇ ଶାଢ଼ୀ ଆପଣମାନକର ଲାଗି। ଇଟା ଗୁଟେ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ଦେଖୁନ୍, ଲାଇଟ୍ ପିଙ୍କ କଲରରେ ଆସବା, ବିସ୍କୁଟ କଲର ବି କହିପାରନ୍। ଇତାର ସେମ୍ ଡିଜାଇନ। ଆଚ୍ଛା, ସେମ୍ ଡିଜାଇନ ହେ? ହଁ। ଆଚ୍ଛା, ସେମ୍ ଡିଜାଇନ ହେ, ଦେଖୁନ୍। ଦୁଇଟା କଲରରେ ଅଛେ, ଆପଣମାନେ ନେଇ ପାରବେ। ଲାଇଟ୍ ପିଙ୍କ କଲରରେ ଆସବା। ଆଚ୍ଛା, ଲାଇଟ୍ ପିଙ୍କ। ଆପଣମାନେ ଯେନ୍ ଆଗରୁ ଦେଖିଲେ ସେ ଶାଢ଼ୀର ଇଟା ଗୁଟେ ଦେଖୁନ୍, ସେମ୍ ଡିଜାଇନ, ପୁରା ସେମ୍ ଟୁ ସେମ୍ ଅଛେ, ଖାଲି କଲର ଟିକେ ଅଲଗା ଅଛେ। ଦେଖୁନ୍ ଆପଣମାନେ, ଦେହର କଲର ସେଟା ମଠା ଗୋଲ୍ଡେନ ଥିଲା, ଇଟା ଦେଖୁନ୍ ପିଙ୍କରେ ପାଉଛନ୍ ଆପଣମାନେ, ବହୁତ ସୁନ୍ଦର ଲାଗ୍ବା। ଇଟା କେତେ ରେଟ୍ ଆସବା? ଇଟା 8500 ପଡ଼ବା। 8500। ଆଞ୍ଚଲ ବି ଦେଖୁନ୍ ଦୁଇ ଥର ସେମ୍ ଅଛେ। ସେମ୍ ଅଛେ। ରେଟ୍ ବି ସେମ୍ ଅଛେ। ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀଟେ ନେଇକରି ଆସଲେ ନ। ଦେଖୁନ୍, ଶାଢ଼ୀଟା ଦେଖୁନ୍, ଛଅ ଧଡ଼ିରେ ମିଲବା ଆପଣମାନଙ୍କର ଲାଗି। ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ। ସିଂହମାନଙ୍କର ଡିଜାଇନ ଅଛେ, ନୂଆ ନୂଆ ଡିଜାଇନ ପାଇଯିବେ ଆପଣମାନେ। ହାତୀର ଡିଜାଇନ ଅଛେ, ମୟୂରର ଡିଜାଇନ ଅଛେ, ମୟୂରର ଦୁଇ ପ୍ରକାରର ଡିଜାଇନ ପାଉଛନ୍ ଆପଣମାନେ। ଆଞ୍ଚଲ ଦେଖୁନ୍, ଆପଣମାନଙ୍କୁ ହାତୀ ସିଂହର ଡିଜାଇନ ସାଙ୍ଗେ ମିଲିଯିବା। ଇତାର ରେଟ୍ କାଣା ଆସୁଛେ ମ୍ୟାଡ଼ାମ? ଇଟା 7500 ପଡ଼ବା। 7500 ଟଙ୍କାରେ ପାଇବେ ଇ ଶାଢ଼ୀ ଆପଣମାନେ। ଦେଖୁନ୍, ଆଠ ଧଡ଼ିର ଶାଢ଼ୀ ବି ଆଭେଲେବଲ୍ ଅଛେ ମ୍ୟାଡ଼ାମଙ୍କର ପାଖେ, ଆପଣମାନେ ଆସିକରି ନେଇପାରବେ। ଶାଢ଼ୀରେ ଆଠ ଧଡ଼ି ମିଲିଯିବା ପୁରା। ତାର ସାଙ୍ଗେ ଦେଖୁନ୍, ମାଛ ବର୍ଡର, ଷ୍ଟାର ବର୍ଡର, ଆଠଟା ବର୍ଡର ପାଉଛନ୍ ଆପଣମାନେ। ଦେହରେ ନର୍ତ୍ତକୀ ମାନଙ୍କର ଡିଜାଇନ, ଉପରେ ହାତୀ ମାନଙ୍କର ଡିଜାଇନ। ବିହା ସିଜନ ଚାଲିଛେ, ତ ଇ ଶାଢ଼ୀ ମାନେ, ଏନ୍ତା ଶାଢ଼ୀ ମାନେ ଆପଣମାନେ ମିସ୍ ନାଇଁ କରୁନ୍, ବହୁତ ବଢ଼ିଆ ରହେବା ଇ ଶାଢ଼ୀ ମାନେ। ଇତାର ରେଟ୍ କାଣା ଆସୁଛେ ମ୍ୟାଡ଼ାମ? ଇଟା 8000 ପଡ଼ବା। 8000 ଟଙ୍କା ପଡ଼ବା। ଦେଖୁନ୍, ଇଟା ଆଠ ଧଡ଼ିର ସେଇ ସେମ୍ ଡିଜାଇନ, କଲର ଟିକେ ଅଲଗା ଅଛେ ଦେଖୁନ୍। ତ ମ୍ୟାଡ଼ାମ, ଇଟା ବି ସେଇ ସେମ୍ ରେଟ୍ ହେ କି? ହଁ, ସେମ୍ ରେଟ୍ ହେ। ଆଚ୍ଛା, ଆପଣମାନେ ସେଇ ସେମ୍ ରେଟ୍ରେ ଇ ଶାଢ଼ୀ ବି ପାଇପାରବେ ଆପଣମାନେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ।